କେତେ ବଢ଼ିଆ ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇ ଦେଖୁନ୍, କେତେ ବଢ଼ିଆ କଲରଟେ, ଫେର୍ ହେଭି ୱାର୍କ ଅଛି। ଦାଦା, କାଣା ଏଟା ରେଟ୍ ଏଟା? ଭାବି ନାଇଁ ପାରନ୍, ଏମିତି ରେଟ୍ ଅଛେ। 7500 ଦେବା। ଚାନ୍ସ ନାଇନ। 6.5? ନାଇଁ, ଚାନ୍ସ ନାଇନ। 6.5 ବି ନାଇଁ ସେ? ନୁହେଁ। ଆର୍ କମ୍ ହେ? ମାତ୍ର 6000। ଗୁଟା ପୁରା ରାଉଣ୍ଡ ଫିଗର? ଗୁଟା ପୁରା ରାଉଣ୍ଡ ଫିଗର। ଗୁଟେ ନାଇଁ ଦେଖେ। ହଁ। ତାର କେତେଟା କଲର ଦେଖାମି ଦେଖୁନ୍। ଦେଖୁନ୍, ଚମକି ପଡ଼ବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ମାତ୍ର 6000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, ଫେର୍ ମାଛ ଧଡ଼ି। ଖୁଜି ଖୁଜି ଆସବେ ତାକର ଦୁକାନକେ, ଯେନ୍ଟା କି ତାର ମାନେ ସମ୍ବଲପୁର ନନ୍ଦପଡ଼ାରେ ଅଛେ। ଦେଖୁନ୍, 6000ରେ ମାଛ ଧଡ଼ି ବାଲା ବ୍ଲାଉଜ ପିସ୍ ୱାର୍କ ବାଲା ସମ୍ବଲପୁରୀ ଶାଢ଼ୀ। ତ ଏଟା କେନ୍ତା କଲର ଦେଖୁନ୍। କଲର ଦେଖୁନ୍, ପୁରା ଟିସୁର କଲର। ଏକ ନମ୍ବର ଦିଶେ ଦେଖୁନ୍, ପୁରା ଫୁଲ୍ ଟିସୁ ଲେଖା ଦିଶେ, ମାତ୍ର 2500 ଟଙ୍କା ଲେଖା ଦେଖୁନ୍। କଲର ଦେଖୁନ୍। ଜବରଦସ୍ତ ଲାଗୁଛେ ସେ ଡବଲ। ଜବରଦସ୍ତ ଲାଗୁଛେ, ଡବଲ ଶାଢ଼ୀ ଏନ୍ତା। ଡବଲ ଶାଢ଼ୀ। ରେଟ୍ ଶୁନିକରି ଆଉ ଟିକେ ଜବରଦସ୍ତ ଲାଗ୍ବା। ହେତ୍କି କ୍ୱାଲିଟି ଅଛେ ଦେଖୁନ୍। ହଁ। ଶାଢ଼ୀ ଡିଜାଇନ ତ ପସନ୍ଦ ଲାଗୁଛେ, ଲାଗୁଛେ, ତା ସାଙ୍ଗେ ରେଟ୍ ବି ଆପଣଙ୍କୁ ପୁରା ପସନ୍ଦ ଲାଗଲା, ବତିଆ ରେଟ୍ ଲଗାବେ ଦାଦା। ହେଥିଲାଗି ବୋଲେ ତ ଆପଣ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ? ବ୍ଲାଉଜ ପିସ୍ ବି ଅଛେ। ମାତ୍ର 2899 ଟଙ୍କା। ମାତ୍ର? ବି ନାଇଁ। ବ୍ଲାଉଜ ପିସ୍ ଥାଇକରି ଫେର୍? 101 ଟଙ୍କା କମ୍ ହେଇଗଲା। ବ୍ଲାଉଜ ପିସ୍ ଥାଇକରି ଫେର୍ ଦେଖୁନ୍, ଡିଜାଇନଟା ଦେଖୁନ୍, ପୁରା ଏକ୍ସକ୍ଲୁସିଭ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ପହଞ୍ଚି ଗଲି ନା ଶିବାନୀ ମେହେର ନାନୀ ଘରର ଦୁକାନକେ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ବହୁତ ଜଣାଶୁନା ଆଉ ବହୁତ ଟ୍ରଷ୍ଟେଡ୍ ସମ୍ବଲପୁରୀ ଶାଢ଼ୀ ସେଲର। ଆପଣ ଇନ ତାଙ୍କନୁ ବିହାଘରିଆର A to Z ସବୁ କଲେକ୍ସନ ପାଇଯିବେ ବହୁତ ଶସ୍ତାରୁ ଶସ୍ତା ଦାମରେ। ଆପଣମାନେ ଯଦି ବିହାଘରିଆ ଲାଗି କଲେକ୍ସନ ଖୋଜୁଛନ୍, ଏଇଟା ଗୋଟେ ବହୁତ ବଢ଼ିଆ ଜାଗା। ଆପଣମାନେ ଆସିକରି ବହୁତ ବଢ଼ିଆ ସେ ପରଚେସ୍ କରିପାରବେ। ସବୁ ଜିନିଷ ତାକର୍ନ ଆଭେଲେବଲ୍ ଅଛେ ବହୁତ ଶସ୍ତାରୁ ଶସ୍ତା ଦାମରେ। ତ ଆଜିକା କେନ୍ତା ଭେରାଇଟି ମିଲୁଛେ, କାଣା ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଭିଡିଓଟେ ହେବା। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ସମ୍ବଲପୁରୀ ଶାଢ଼ୀ। ଦେଖୁନ୍ ଦୁକାନ, ତାଙ୍କର ଦୁକାନଟା କିଛି ଏନ୍ତା ପ୍ରକାର ସଜା ହେଇଥିସି। ଆପଣମାନେ ଯଦି ଆସବେ ବେଲେ କେତେ ବଢ଼ିଆ ସେ ଦେଖୁନ୍, ଡ୍ରେସ୍ ମାନେ, କୁର୍ତ୍ତି ମାନେ ସବୁ ଓହ୍ଲା ହେଇଛେ। ଆପଣମାନେ ସବୁ ଦେଖିପାରବେ, A to Z ସବୁ କମ୍ପ୍ଲିଟ ଗୁଟେ ଦୁକାନ ହିଁ ଆପଣମାନେ ଘିନି ପାରବେ। ଦେଖୁନ୍, ଇଆଡ଼େ ଦେଖୁନ୍ କମ୍ ଦାମିକିଆ ଶାଢ଼ୀ, ପ୍ୟାଚ୍ ୱାର୍କ, ଇଆଡ଼େ ଦେଖୁନ୍ କେନ୍ତା ହ୍ୟାଙ୍ଗିଂ କରାହେଇଛେ, ସବୁ ପ୍ରକାର ଶାଢ଼ୀ କଲେକ୍ସନ ଆଭେଲେବଲ୍ ଅଛେ। ତ ଯାଉନ୍ ତାଙ୍କୁ ଡାଇରେକ୍ଟ ପାଇବା। ତ ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ଆଡ୍ରେସ କେନ୍ ଜାଗାରେ ଅଛେ, ଫେର୍ କେ କହିଦଉନ୍ ଯେନ୍ ମାନେ ନୂଆ ଦର୍ଶକ। ଆମର ଆଡ୍ରେସଟା ହଉଛେ ନନ୍ଦପଡ଼ା, ନିୟର ଅଙ୍ଗନବାଡ଼ି କେନ୍ଦ୍ରର ବ୍ୟାକ୍ ସାଇଡ୍ରେ ଅଛେ, ସମ୍ବଲପୁରରେ ହିଁ ଅଛେ। ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ଭାବସନ୍ କି ରେମେଣ୍ଡାର ଅନ୍। ରେମେଣ୍ଡାର ନୁହେଁ, ଆମର ଚ୍ୟାନେଲର ନାଁ ହଉଛେ ରେମେଣ୍ଡା ଭିଲେଜ। ବାକି ଆମେ ହଉଁ ପ୍ରପର ସମ୍ବଲପୁର। ସମ୍ବଲପୁର ନନ୍ଦପଡ଼ା। ପୁରା ପୁରାନା ବସ୍ତି ନନ୍ଦପଡ଼ା। ଏଟା ବେଲେ ସମସ୍ତେ ଜାନବେ। ପୁରା ସମ୍ବଲପୁର କେନ୍ସି ଜାଗାରେ ପଚରେଇ ଦେଲେ କେହି ବି ଜାନବେ। ନନ୍ଦପଡ଼ା ବେଲେ କେନ୍ ଜାଗାରେ ଅଛେ ବେଲେ ସମସ୍ତେ ଜାନବେ। ଆଉ ବି ଯଦି ଆପଣମାନେ ଜାନି ବି ନା ପାରଲେ, ଫିର୍ ବି ଯଦି ଯେନ୍ ମାନେ ବାହାରୁ ଆଉଛନ୍, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ଯେ ଦାଦା ଯାଇକି ରିସିଭ୍ କରିକି ଆନବେ। ଫିର୍ ବି ଯଦି ରିସିଭ୍ ନା କଲେ ବେଲେ ଆପଣଙ୍କୁ ରାସ୍ତା ସବୁ ବତେଇ ଦେବେ, କେନ୍ ବାଟୁ ଆସବେ, କାଣା ଯେ ଆପଣଙ୍କୁ ସୁବିଧା ହେଇଯିବା। କେନ୍ କେନ୍ ଭେରାଇଟି ଦେଖମା ଶାଢ଼ୀ? ଆଜି ଟୋଟାଲ ଭେରାଇଟି ଦେଖମା। ଟୋଟାଲ ଭେରାଇଟି ଦେଖମା। ବେଙ୍ଗଲୋରୀ ସିଲ୍କ ତ ଆପଣ, ଇତାର ଆଗରୁ ବି ଭିଡିଓଟେ ମୁଇଁ ଦେଇଥିଲି, 100 ପିସ୍ର ଷ୍ଟକ୍ ଆସିଥିଲା। ସେ ଭିଡିଓରେ। ସେଟା ସରିକରି ଏଇଟା 2 ନମ୍ବର ଷ୍ଟକ୍ ଚାଲୁ ହେଇଗଲା। ଆଉ ଫେର୍ ନୂଆ ନୂଆ ୟୁନିକ୍ ୟୁନିକ୍ ଡିଜାଇନ ବି ଆସିଛେ। ଗୁଟେ ଜଙ୍ଗଲି ଶାଢ଼ୀଟେ ବି ଆସିଛେ। ଆଜିକା ବେଙ୍ଗଲୋରୀ ସିଲ୍କରେ ଜଙ୍ଗଲି ଶାଢ଼ୀଟେ ଆସିଛେ। ପୁରା ନୂଆ କଲେକ୍ସନ। ନୂଆ କଲେକ୍ସନ। ବେଙ୍ଗଲୋରୀ ଟିସୁ ତ ପୁରା ଭୟଙ୍କର ଭାଇରାଲ ହଉଛେ, ଯେ ଆଇଲେ ତ ଇଟା ଥୁଆ ହେଇଥିଲେ ବି ଦୁଇ ତିନି ଖଣ୍ଡ ବାଛି ନେଇ ଯାଉଛେ। ସମ୍ବଲପୁରୀ ବଦଲା ବେଙ୍ଗଲୋରୀ ଟିସୁ ନେଇ ଯାଉଛେ। ହେନ୍ତା ହେତ୍କି ତାର ପସନ୍ଦ ଆଉଛେ। ତ ଯାଉ, ଷ୍ଟାର୍ଟ କର। ଆଉ ଆମର ପାଖେ ଆଉ ଗୁଟେ ଏଇଟା ଅଛେ, ଇହାଚିନି ଆମେ କୁର୍ତ୍ତି ମାନେ ସବୁ ହ୍ୟାଙ୍ଗିଂ କରିଦଉଛୁ। ହ୍ୟାଙ୍ଗିଂ କରିଦେଉଛୁ, ଆସଲେ ବେଲେ ନିଜେ କୁର୍ତ୍ତି ହେଇଗଲା, ସାର୍ଟ ହେଇଗଲା, ଛୁଆ ମାନଙ୍କର ଇ ସବୁ ଯେତେ ଆଇଟମ୍ ଅଛେ, ଯେନ୍ ମାନେ ଏବେ ସେ ମଲ୍ ଟାଇପରେ କେନ୍ତା କି ନିଜେ ପରଚେସ କରସନ୍। ନିଜେ ନିଜେ ବାଛି ବାଛି ନେସନ୍। ହଁ। ନାଇଁ, ଆମର ଛୁଆକେ ଏଇଟା ଲାଗ୍ବା। ହଁ। ସେ ଏତ୍କି ସାଇଜ୍ ଲାଗସି। ସେ ସବୁ ସେ ହିସାବରେ ବାଛିଲେ, ଧେଲେ ଗଲେ। ଦେଖାବାର ସିଷ୍ଟମ ଇନୁ ଆମେ ନାଇଁ ରଖି। କୁର୍ତ୍ତି ନିଜେ ନିଜେ ଦେଖି ପାରବେ କୁର୍ତ୍ତି। ନିଜେ ନିଜେ ଦେଖି ପାରବେ। ଏ ସବୁ ଆଭେଲେବଲ୍ ଅଛେ, ଆପଣ ମାନେ ଆସବେ ନିଜେ ନିଜେ ଦେଖି ପାରବେ। ଆଉ ଦେଖୁନ୍, ଇଆଡ଼େ ଆମର ଛୁଆ ମାନଙ୍କର ଛୋଟ ଛୋଟ କୁର୍ତ୍ତା ମାନେ ଅଛେ। ଏକ ସେ ଏକ ଦେଖୁନ୍, ପୁରା ସେ ଜନମ ଛୁଆନୁ ନେଇକରି ପୁରା ବଡ଼ ସବକରଟା ଅଛେ। ପୁରା ଅଛେ। ଦେଖୁନ୍, ଏ ସବୁ ଯେତେ ଯେନ୍ଟା ଯାହାକି ଯେନ୍ ସାଇଜ୍ ଲାଗବା ସେ ସାଇଜ୍ ନେଇ ପାରବେ। ଇଆଡ଼େ ସାର୍ଟ ମାନେ ଅଛେ, ଯେନ୍ଟା 10-12 ବର୍ଷିଆ ପିଲାମାନଙ୍କର କୁର୍ତ୍ତି ମାନେ ଅଛେ। ଇଟା ମାନେ ଆମର ଝିଅମାନଙ୍କର କୁର୍ତ୍ତି ଅଛେ, ସିଆଡ଼େ ଗାଉନ୍ ଅଛେ। ଗାଉନ୍ ଅଛେ। ଗାଉନ୍ ଅଛେ। ସେଟା ବି ଆଉ ଟିକେ ସେଟଅପ୍ ଚେଞ୍ଜ ହେବାର ଅଛେ। ବହୁତ ଜଲ୍ଦି ହେତି ବି ଆଉ ଟିକେ ଇଟା କର୍ମା। ତାପରେ ଆମର ପିଲାମାନଙ୍କର ଢିଲା ଅଛେ। ସେ କୁର୍ତ୍ତି ମାନେ ଅଛେ, ବଡ଼ ବଡ଼ ପିଲାମାନଙ୍କର କୁର୍ତ୍ତି, ସାର୍ଟ, ମୋଦି ଜ୍ୟାକେଟ। ସବୁ ଆଭେଲେବଲ୍ ଅଛେ। ଅଲ୍ ଭେରାଇଟି ଅଛେ। ଗୁଟେ ଦୁକାନ ହିଁ ଅଛେ। ଆଉ ତାପରେ ଆମର ପାଖେ 700 ଟଙ୍କାନୁ ଆମର ଡବଲ ବେଡସିଟ୍ ଶୁରୁ ହେଇଯାଏସି। ବେଡସିଟ୍ ମାନେ ଦେଖୁନ୍, 700 ଟଙ୍କାରେ। 700 ଟଙ୍କାରୁ। ଆଉ କିଙ୍ଗ ସାଇଜ୍ ନେବେ ବେଲେ 1000 ଟଙ୍କା। 1000 ଟଙ୍କା, କିଙ୍ଗ ସାଇଜ୍ର 1000 ଟଙ୍କା। ଆଉ 700 ଟଙ୍କାରୁ ତାଙ୍କର ଷ୍ଟାର୍ଟ ହେଇଯାଉଛି। ବେଡସିଟ୍ ମାନେ ବି ଦେଖୁନ୍ ଆଭେଲେବଲ୍ ଅଛେ। ଆଉ ତାପରେ ବନାରସୀ ଶାଢ଼ୀ ମାନେ ଅଛେ ଆମର ପାଖେ। ଏଟା ଦେଖୁନ୍ ବନାରସୀ ଶାଢ଼ୀ ମାନେ। 500 ଟଙ୍କାରୁ ଶୁରୁ। 500 ଟଙ୍କାରୁ ଏଟା ଦେଖୁନ୍ ବନାରସୀ ଶାଢ଼ୀ ଦେଖୁନ୍। 1200, 1300, 1400, 1500 ବି ରେଟ୍ ହେ। ହଁ। ସେ ସବୁ ବି 500 ଟଙ୍କାରେ ଅଛେ। 500 ଟଙ୍କା ବନାରସୀ ଶାଢ଼ୀ। ସବୁ ଏଟା ଗୁଟେ ଲଟ୍ ହିସାବରେ ବାହାର କରାହେଇଛେ। ହଁ, ସେଟା ଆସିକରି ସେଟା ଡିସେମ୍ବର 25 ଲାଗି ସ୍ପେଶାଲ ମଙ୍ଗା ହେଇଥିଲା। ସେଟା ଆପଣ ମାନେ ଆସିକରି ନେଇ ପାରବେ ଏଟା। ହଁ, ତାପରେ ଆମର ପାଖେ କଟନ ଶାଢ଼ୀ 200 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। କଟନ ଶାଢ଼ୀ ଦେଖୁନ୍। 200, 300, 400, 500, 600, 700। ଦିଆ ଥୁଆଲି ଦେଖୁନ୍, 200 ଟଙ୍କାରୁ କଟନ ଶାଢ଼ୀ ବି ତାଙ୍କର ଆଭେଲେବଲ ହେଇଯାଉଛେ। ତାପରେ ଆମର ଏଇନ ଗାମଛା, ଧୁତି, ଜୋତା, ଯେନ୍ତା ଏନ୍ତେ ଆମର ପାଖେ ପାଟ ଜୋତା ଅଛେ। ପାଟ ଜୋତାର ଦେଖୁନ୍ ଏଟା। ଦେଖୁନ୍, ଆମର ପାଟ ଜୋତା ଅଛେ। ମାତ୍ର 2000 ଟଙ୍କାରେ ଅଛେ। 2000 ଟଙ୍କାରେ ଦେଖୁନ୍ ପାଟ ଜୋତା। ଦେଖୁନ୍, 2000 ଟଙ୍କାରେ ଆଏବା। ଦେଖୁନ୍। ପାଟ ଜୋତା। ସେ ଗଙ୍ଗା ଯମୁନା ପ୍ୟାଟର୍ନରେ ଅଛେ। 2000 ଟଙ୍କାରେ ଆଏବା। ପୁରା ପାଟ ଜୋତା ଦେଖୁନ୍, କେତେ ବଢ଼ିଆ ଦିଶୁଛି। ଦେଖୁନ୍, ଏନ୍ତା ଏନ୍ତା ଜିନିଷ ମାନେ ଖୋଜବେ ବେଲେ ବି କାହିଁ ନା ପାନ୍ ଯେତେବେଲେ ଦରକାର ଥିସି, ଇଟା ମାନେ ଦେଖୁନ୍ ତାଙ୍କର ଦୁକାନେ ଆଭେଲେବଲ ଅଛେ। ତାପରେ ଆଉ ବହୁତ ଲୋକ ଡିମାଣ୍ଡ କରସନ୍। ଦେଖୁନ୍, ଇ ଜାଗା ନୁ ହିଁ ତାଙ୍କର ଦୁକାନ ଏଟା ଆଭେଲେବଲ ଅଛେ, ଆପଣ ମାନେ ଆସୁନ୍। ଜୋତା ଅଛେ, ବ୍ଲାଉଜ ପିସ୍ ନେବେ ବେଲେ 100 ଟଙ୍କାରେ ବି ଆସି ଯାଉଛେ। 100 ଟଙ୍କାରେ ବ୍ଲାଉଜ ପିସ୍? ହଁ, ଏକଦମ ଫାଇନ୍ କ୍ୱାଲିଟିର ବ୍ଲାଉଜ କପଡ଼ା ଅଛି। ଏମିତି ନାଇଁ ନ କି ସେ ହାଲକା କ୍ୱାଲିଟିର 100 ଟଙ୍କା। ସବୁ ଜାଗାରେ 100 ଟଙ୍କା ବୋଲି ଲୋକ୍ ଜାଣିଛନ୍। କିନ୍ତୁ କପଡ଼ାର କ୍ୱାଲିଟି ଦେଖିକରି ନେବେ। ଦେଖୁନ୍, ସେ ପୁରା ମାତ୍ର 100 ଟଙ୍କା। ସୁପାରୀ ଧଡ଼ି ବି ଅଛେ ଦେଖୁନ୍। ଆଉ କପଡ଼ାର କ୍ୱାଲିଟି ଏକଦମ ଫାଇନ୍ କ୍ୱାଲିଟି। ଫାଇନ୍ କ୍ୱାଲିଟି ଦେଖୁନ୍, ଏକଦମ ବେଷ୍ଟ କ୍ୱାଲିଟି। ହଁ, ଇଟା ସବୁ ସ୍ପେଶାଲ ଡିସେମ୍ବର 25, ଜାନୁଆରୀ 1 ଲାଗି ବନା ହଉଛେ। ହଁ। ଆଉ ଜାନୁଆରୀ 1 ଆଉ ଡିସେମ୍ବର 25 ଲାଗି, ଆମର ବଡ଼ଦିନ ଲାଗି ସ୍ପେଶାଲ ଖାଲି ଆଜି ଇଟା ଦେଖୁନ୍। ଆସିଛେ ଆଜିକା। ଯେନ୍ ମାନେ ଖ୍ରୀଷ୍ଟିଆନ, ସେମାନେ ବି ନେଇ ପାରବେ, ଓଡ଼ିଆ ଲୋକ୍ ବି ଆମରନୁ ନେଇ ପାରବେ। ସମସ୍ତେ ନେଇ ପାରବେ। ଯେନ୍ସି ଜାତିର ହେଲେ ବି ସେମାନେ ଆସିକରି ଘିନି କରି ସମସ୍ତଙ୍କର ଇଟା ଫେମସ୍ ଆଇଟମ୍। ଫେମସ୍, ଯିଏ ବି ପିନ୍ଧଲେ ବି ଚଲବା। ଏଟା ପୁରା ବ୍ରାଣ୍ଡ ନ୍ୟୁ ଷ୍ଟକ୍ ଆଇଛେ, କେନ୍ତା ଲାଗୁଛେ ଶାଢ଼ୀର। ଫୁଲ୍ ଟିସୁ ଲେଖା ଦିଛେ ଦେଖୁନ୍। ପୁରା ଫୁଲ୍ ଟିସୁ ବଲବା ଯିଏ ଜନେ। ଧରିଆରେ ତ ଫୁଲ୍ ଟିସୁ ବଲବା, ପାଖକୁ ଦେଖିଲେ ୱାର୍କ ଦେଖୁନ୍ କେନ୍ତା ଅଛି। ଏଟା ତାର ଆଁଚଲ। ତାର କ୍ୱାଲିଟି ଦେଖୁନ୍ କେନ୍ତା ଲାଗୁଛେ। କେଡ଼େ ବଡ଼ ଶାଢ଼ୀ ଲେଖା ପୁରା ଦିଛେ ଦେଖୁନ୍। ସାଇନିଂ ବି ଆଉଛେ ହେନ୍ତା ବଢ଼ିଆ, ପୁରା ଫୁଲ୍ ଟିସୁ। ପୁରା ଫୁଲ୍ ଟିସୁ ଏନ୍ତା ଲାଗବା। ପିନ୍ଧିଥିବେ ହେଲେ କେହି ଭାବି ନାଇଁ ପାରନ୍ କି ଏଟା ଅରିଜିନାଲ ସମ୍ବଲପୁରୀ ପିନ୍ଧିଛନ୍ କି ବେଙ୍ଗଲୋରୀ ଟିସୁ। ବେଙ୍ଗଲୋରୀ ସିଲ୍କ ବୋଲି। ଏଟାର ପ୍ରାଇସ୍ ମାନେ କାଣା ରହୁଛେ? ମାତ୍ର 2500 ଟଙ୍କା। ମାତ୍ର? ମାତ୍ର 2500। ବିଶ୍ୱାସ ନାଇଁ କରନ୍, ଦେଖୁନ୍ 2500 ଟଙ୍କା କେନ୍ତା ଶାଢ଼ୀ ମିଲୁଛେ ଦେଖୁନ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ। ଦେଖୁନ୍, ଏଇଟା ଗୋଟେ ପିଙ୍କ କଲର। ଅନଲାଇନ ଅଫଲାଇନ, ଅନଲାଇନ ବି ମଗାଲେ ଦେବେ ନା ଏଇଟା? ହଁ, ଅନଲାଇନ ବି ମଗାବେ, ଶିପିଂ ଫ୍ରି ହେ। ଶିପିଂ ଫ୍ରି ହେ ଦେଖୁନ୍। ଲେକିନ୍ ଶିପିଂ ଫ୍ରି ଦଉଛେଁ ବୋଲି ଇନକେ ଆଇଲେ ସେ ଶିପିଂର ପଇସା ଆଜ୍ଞା ଆପଣଙ୍କୁ ଲାଗୁଛେ କାଟ ବେଲେ ବି ନାଇଁ କାଟୁ। ନାଇଁ କାଟୁ। ବାକି ଇନକେ ଆଇଲେ ଗୁଟେ ପ୍ରଫିଟ ମିଲବା। ହଁ। କି ଆପଣ ଶହ ଶହ ପିସ୍ ଦେଖିକରି ନେଇ ପାରବେ। ହଁ। ଆଉ ଯଦି ଆମେ ଅନଲାଇନ କଲୁ ବେଲେ 10ଟା କି 15ଟା ଶାଢ଼ୀର ଫଟୋ ଦେଇ ପାରମୁ। ଇଟା ସେଇଟା ଗୁଟେ ଫାଇଦା ରହିସି। ଫାଇଦା ତାକର ରହିସି। ଶିପିଂ ଚାର୍ଜ। ଆଉ ଗୁଟେ ଜିନିଷ ସୂଚନାଟେ ଦେବାର ଥିଲା, ଯେନ୍ ମାନେ ଆସିକରି ଇନୁ ମୋବାଇଲ ବାହାର କରି କରି ଦେଖୁଛନ୍, ହଁ, ତାଙ୍କର ନୋ ରିଟର୍ନ ଅପସନ୍ ଅଛି ମୋର୍ ପାଖେ। ସେକେଣ୍ଡ ଟାଇମ୍ ଆସିକରି ଆଉ ଇଟା ଘରକେ ଗଲେ ପସନ୍ଦ ନା ହେଲା, ବଦଲେଇ ଦଉନ୍ ବେଲେ, ସେଥିର୍ ଲାଗି ଆମକୁ ମାଫ କରିଦେବେ। ସିଧା କଥା। ସିଧା କଥା। ଆଉ ଯଦି ବିନା ମୋବାଇଲ ଦେଖିକରି ବାଛି କରି ନଉଛନ୍, ଏବେ ସେକେଣ୍ଡ ଟାଇମ୍ 7 ଦିନ ଭିତରେ ମୁଇଁ ବଦଲି କରବା ବଦଲି ବି ଏକ୍ସଚେଞ୍ଜ ବି ହେଇପାରବା। ହଁ, ଡ୍ୟାମେଜ ଥିଲେ ବି 7 ଦିନ ଭିତରେ ଆମେ ଏକ୍ସଚେଞ୍ଜ ଅଲଗା କଥା। ଇଟା ବି ଦେଖୁନ୍। ଇଟା ବି ବେଙ୍ଗଲୋରୀ ସିଲ୍କ ଦେଖୁନ୍। ପୁରା ତ ଏଟା କେନ୍ତା କଲର ଦେଖୁନ୍। କଲର ଦେଖୁନ୍, ପୁରା ଟିସୁର କଲର। ଏକ ନମ୍ବର ଦିଛେ ଦେଖୁନ୍, ପୁରା ଫୁଲ୍ ଟିସୁ ଲେଖା ଦିଛେ, ମାତ୍ର 2500 ଟଙ୍କା ଲେଖା ଦେଖୁନ୍। କଲର ଦେଖୁନ୍, କଲର ଅପସନ୍ ଦେଖି କଲର ଚାର୍ଟ ଟିକେ ଦେଖୁନ୍ ଏଇଟା। କେତେ ସାରା କଲର ଅପସନ୍ ଆଭେଲେବଲ୍ ଅଛି, କେତେ ଷ୍ଟକ୍ ଅଛି ଟିକେ ଦେଖୁନ୍। କଲର ଯେନ୍ଟା ଦେଖିବେ ହେଟା ପସନ୍ଦ ଆଏବା ଇଟା। ଇଟା ନେମି କି ସେଟା ନେମି କନଫ୍ୟୁଜ ହେଇଯିବେ ଜନେ। ଦେଖୁନ୍, 2500 ଟଙ୍କା ଲେଖା। ଏ ସବୁ 2500 ଲେଖା ହେବା। ଏଟା କୋଣାର୍କ ମଡେଲର। ଏଟା କୋଣାର୍କ ମଡେଲର ଦେଖୁନ୍। ଦେଖୁନ୍, ଆମର ଅରିଜିନାଲ ଟିସୁରେ 25,000, 30,000 ପଡ଼ୁଛି। ଲେକିନ୍ ଏଟା 2500 ଟଙ୍କାରେ ପାଇଯାଉଛନ୍। ମାତ୍ର 2500। ଏଟା ଦେଖୁନ୍, ସେ ଆମର ଘର ଘର ଡିଜାଇନ, ଟେରାକୋଟା ଡିଜାଇନ। ଟେରାକୋଟା। ଏଟା ଗୁଟେ କଲର ଦେଖୁନ୍, ଡିଜାଇନ ଦେଖୁନ୍, ଫ୍ଲାୱାର ଡିଜାଇନରେ ହାତୀ ସୱାରୀ ଯେନ୍ତା ରହେସି ନାଇଁ କେଁ? ହଁ, ହଁ। ଧଡ଼ିରେ ହେନ୍ତି ହେଇଛେ। ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍। ହାଫ୍ ଟିସୁ ଲେଖା ପୁରା କାମ ହେଇଛେ। ପୁରା ଟ୍ରେଡିସନାଲ ଶାଢ଼ୀ ହେନ୍ତା। ଆପଣ ଦେଖୁଥିଲେ ଦେଖୁଥିବେ। ଆଉ ଗୁଟେ ଆସିଛେ, ନୂଆ ଆସିଛେ, ପୁରା ବ୍ରାଣ୍ଡ ନ୍ୟୁ। ଜଙ୍ଗଲି ଶାଢ଼ୀ ଯେନ୍ କହୁଥିଲେ। ଜଙ୍ଗଲି ଶାଢ଼ୀ। ତାର ନାଁ ଜଙ୍ଗଲି ଶାଢ଼ୀ। ଏନ୍ତି ତ ମୋର୍ ପାଖେ ଏନ୍ତି ଡିଜାଇନ ମାନେ ବହୁତ ଭରିଛେ। ଦେଖୁନ୍, ଡିଜାଇନ ମାନେ ଦେଖୁନ୍ କେନ୍ତା ଲାଗୁଛେ। କେତେ ବଢ଼ିଆ ବଢ଼ିଆ ଡିଜାଇନ ଦେଖୁନ୍, କେତେ ଶସ୍ତା ଶସ୍ତା ଦାମରେ ଆପଣମାନେ ଘିନି ପାରବେ ଦେଖୁନ୍। ଦେଖୁନ୍, ଏଇଟା ହଉଛି ଜଙ୍ଗଲି ଶାଢ଼ୀ। ଏଇଟା ଦେଖୁନ୍, ସେ ଜଙ୍ଗଲି ଶାଢ଼ୀ। ପୁରା ଅରିଜିନାଲ। ଗୁଟେ ପାଖୁ ଦେଖୁନ୍। କ୍ୱାଲିଟି ଟିକେ ଦେଖୁନ୍। ପୁରା ପାଖୁ ଦେଖିବେ ବେଲେ ଅରିଜିନାଲ ଟିସୁ ବୋଲବେ। ଅରିଜିନାଲ ଟିସୁ ତ ଏ, ଇଟା ବେଙ୍ଗଲୋରୀ ଟିସୁ ଏ। ବେଙ୍ଗଲୋର ସାଇଡର ଟିସୁ ତାର ମାନେ ଇଟା। ଦେଖୁନ୍ କେନ୍ତା ଲାଗୁଛେ। ପୁରା ଜବରଦସ୍ତ ଲାଗ୍ବା। ଆର ତାର ପ୍ରାଇସଟା କାଣା ରହେବା? ମାତ୍ର 2500। ହେ, ଇଟା ବି? ଇଟା ବି 2500। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ଦେଖୁନ୍ କେନ୍ତା କାମ ହେଇଛେ ଟିକେ ଦେଖୁନ୍, ମାତ୍ର 2500 ଟଙ୍କାରେ ଆପଣମାନେ। ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଅଛେ। ଆଞ୍ଚଲ ବି ଦେଖୁନ୍। ବହୁତ କ୍ୱାଲିଟି ଦିଶୁଛେ ଦେଖୁନ୍, ମାତ୍ର 2500 ଟଙ୍କା ଦେଖୁନ୍ ଆପଣମାନେ। ବ୍ଲାଉଜରେ ବି ୱାର୍କ ଆଏବା। ବ୍ଲାଉଜରେ ବି ୱାର୍କ ପାଇଯିବେ। ବ୍ଲାଉଜ, ଇ ଟାଇପର ବ୍ଲାଉଜ ଆଏବା। ୱାର୍କ ବ୍ଲାଉଜ ଆଏବା, ଜଙ୍ଗଲିଆ। ଜଙ୍ଗଲିଆର। ହଁ। ପୁରା କେତେ ବଢ଼ିଆ କାମ ହେଇଛେ ଦେଖୁନ୍, ମାତ୍ର 2500 ଟଙ୍କାରେ। ଯାହାକେ ପସନ୍ଦ ଲାଗୁଛେ ଆପଣ ଅନଲାଇନ ମଗାଲେ ବି, ଯେନ ଥିଲେ ବି ଆପଣଙ୍କର ନିକେ ସ୍ପିଡ ପୋଷ୍ଟ ମାଧ୍ୟମରେ ପଠା ହେବା। ତାର ଗୁଟେ କଲର ନାଇଁ, କେତେଟା କଲର ଅଛି ଦେଖୁନ୍। ଗ୍ରୀନ କଲରରେ ଅଛି। ଗ୍ରୀନ କଲରରେ ଅଛି। ଦେଖୁନ୍, ଇଟା ତ ଆଉ ଯୋ ଖତରନାକ ଲାଗୁଛେ କଲରଟା। ଏ କଲରଟା ଆଉ ଖତରନାକ ଲାଗୁଛେ। ଦେଖୁନ୍, ଏଟା ହରିଣରେ ଅଛି, ଏଟା ହାତୀରେ ଅଛି। ଏଟା ବି ଗୁଟେ ନୂଆ ନୂଆ ଅଛି। ଏଟା ସବୁ ଜଙ୍ଗଲି ଶାଢ଼ୀ ଏ। ହଁ। ଜଙ୍ଗଲି ପ୍ୟାଟର୍ନରେ ବନା ହେଇଛେ। ଆଞ୍ଚଲ ଟିକେ ଦେଖୁନ୍। ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ। ଜବରଦସ୍ତ ଲାଗୁଛେ, ଜଙ୍ଗଲି ପ୍ୟାଟର୍ନରେ ଅଛି। ଦେଖୁନ୍, ସେ ଦେଖୁଥିବେ ହେଲେ ଲୋକ୍ ନେଇଯିବେ ହସି ହସି। ହସି ହସି ନେଇଯିବେ ଜଣେ, ଦେଖୁନ୍। ଦେଖୁନ୍, ତାର କଲର ଅପସନ୍ ମାନେ ଦୁଇ ଭେରାଇଟିର ବହୁତ ଆସିଛେ, ଏମିତି ସବୁ ପିସ୍ ଆସିଛେ। ତାପରେ ଏଇଟା ଗୁଟେ ଅଛେ ଦେଖୁନ୍। ଏଇଟା ଗୁଟେ ଆସିଛେ ମାତ୍ର 1200 ଟଙ୍କା। 1200 ଟଙ୍କାରେ? ହଁ। କେତେ 1200 ଟଙ୍କା। କ୍ୱାଲିଟି ଦେଖୁନ୍ ଟିକେ, 1200 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛି ଏଇଟା। ମାତ୍ର 1200। ଏଇ ଟାଇପର ବି ମାଲ ଅଛି। ବହୁତ ସାରା ଅଛି ଆଭେଲେବଲ ଏଇ ଟାଇପର ଆପଣ। ଷ୍ଟୋନ ବେସିସରେ ମାଙ୍ଗସନ୍ ଟିସୁ, ବେଙ୍ଗଲୋରୀ ଟିସୁ ଦଉନ୍ ଷ୍ଟୋନ ବେସିସରେ। ଏଇଟା ବି 2500। 2500 ଆସବା ଏଇଟା ବି। ଷ୍ଟୋନ ବେସିସରେ ବି 2500। ତାର ଆଞ୍ଚଲ ତ ଗଜବ ଅଛେ। ଆଞ୍ଚଲ ଦେଖିକି ଜଣେ ନେଇଯିବା ଯେନ୍ ଆଞ୍ଚଲ ଦେଖି। ଯେନ୍ତା ଆଞ୍ଚଲ ହେଇଛେ ନାଇଁ କହୁନ୍। ପୁରା ଚିତ୍ରଟେ କାଟଲା ଏନ୍ତା ନାକି ହେଇଛେ। ଏଇଟା ବି 2500। ଏଇଟା ବି ଦେଖୁନ୍ 2500 ଟଙ୍କା। ତାପରେ ଆମର ପାଖେ ପାପା ସିଲ୍କ ଅଛେ। ପାପା ସିଲ୍କ ଦେଖୁନ୍, ବହୁତ ଡିମାଣ୍ଡ ଅଛି ତାକର୍, ବହୁତ ଶସ୍ତା ଦାମରେ ପୁରା ପାଟ ଲେଖେ ଦିଶଲା ପାପା ସିଲ୍କ ମିଲି ଯାସି। ମାତ୍ର ଏଇଟା 700 ଟଙ୍କା। 700 ଟଙ୍କା ଏଇଟା? ମାତ୍ର 700 ଟଙ୍କା। କ୍ୱାଲିଟି ଦିଶେ ଦେଖୁନ୍, ପାପା ସିଲ୍କ ମାତ୍ର 700 ଟଙ୍କାରେ ଦେଖୁନ୍। 700 ଟଙ୍କାରେ ଶୁରୁ ହେସି। ଏମିତି ଦିଶୁଥିବା କପଡ଼ା। ହଁ। ଆମର ପାଖେ ଏ ଦେଖୁନ୍। 1000 ଟଙ୍କାରେ। 1000 ଟଙ୍କା ଦେଖୁନ୍ ଏଇଟା। ଏଥିରେ କ୍ୱାଲିଟି ଟିକେ ଅଲଗ ଅଛେ। 1000 ଟଙ୍କା। କପଡ଼ା ଟିକେ ପୋଲିସ ଆଏବା। ଦେଖୁନ୍, ଏମିତି ମାଛ ଡିଜାଇନରେ ସପ୍ଟା ଥାଇକରି 1200 ଟଙ୍କା। 1200 ଟଙ୍କା ଦେଖୁନ୍, ମାଛ ଡିଜାଇନରେ ସପ୍ଟା। 1200 ଟଙ୍କା। ଦେଖୁନ୍, ତାର କଲର ଅପସନ୍ 1000 ଟଙ୍କା। ତ କଲର ଅପସନ୍ ଦେଖିଦେବେ, ନାଇଁ ଘିନବାର ଲୋକ୍ ବି ଘିନି ପକାବା। କନଫ୍ୟୁଜ ହେଇଯିବେ ବୋଲ। ଦେଖୁନ୍, 1200 ଟଙ୍କାରେ ଗୁଟେ ମିନି ବୁଟି ଶାଢ଼ୀ ପିନ୍ଧଲା ଏନ୍ତା ଲାଗ୍ବା। ତାର ଆଞ୍ଚଲ ବି ଦେଖୁନ୍। ମିନି ବୁଟି ଲେଖା ହେଇ ଦିଶେ। ଦେଖୁନ୍। ପୁରା ସେ ବମ୍ପକେ କାମ ହେଇଯିବା ବଲବେ ଦେଖୁନ୍। ଦେଖୁନ୍, ଆଞ୍ଚଲ। ଆଞ୍ଚଲଟା ଟିକେ ଦେଖୁନ୍। ମାତ୍ର 1000। 1000 ଟଙ୍କା? ମାତ୍ର 1000। କ୍ୱାଲିଟି ଟିକେ ଦେଖୁନ୍, 1000 ଟଙ୍କାରେ ଶାଢ଼ୀ ଦେଖୁନ୍, ପୁରା ଅରିଜିନାଲ ବାଇ ଦିଶେ। ଲେକିନ୍ ଏଟା ପାପା ସିଲ୍କ। ବିହାଘରେ ମାଙ୍ଗସନ୍ ହଳଦିଆ କଲର ଅଛେ କେଁ ବୋଲସନ୍। ଦେଖୁନ୍, ହଳଦୀରେ ପିନ୍ଧବାର୍ ଲାଗି ଦେଖୁନ୍, ସିଲ୍କ ଟାଇପର ଯେନ୍ ଖୁଜଛନ୍, ତାଙ୍କର୍ ଲାଗି ଏଟା ବେଷ୍ଟ କଲେକ୍ସନଟେ। 1200 ଟଙ୍କା। ମାତ୍ର 1200 ଟଙ୍କା। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଟିକେ ଦେଖୁନ୍। କେନ୍ତା ଦିଶୁଛେ। ପ୍ରିମିୟମ ଅଛେ ଆଞ୍ଚଲ। ପୁରା ବ୍ଲାଉଜ ପିସ୍ ବି ଅଛେ, ହେନ୍ତି ନାଇଁ, ବ୍ଲାଉଜ ପିସ୍ ବି ଅଛେ। ପିସ୍ ଆସବା, ଦେଖୁନ୍, ତଲେ ସପ୍ଟା ଡିଜାଇନ ହେଇକରି କୁମ୍ଭ ଡିଜାଇନ, ଫିର୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ବି ଏନ୍ତି ସପ୍ଟା ଅଛି। ସପ୍ଟା ଡିଜାଇନ ଅଛେ। ପୁରା ପ୍ରିମିୟମ ଲାଗବା। ଇ ଟାଇପର ମାଲ ବହୁତ ଭରିଛେ। ବହୁତ ଅଛି। ଆମର ପାଖେ ଟାଇମ ନାଇଁ ନ, ଏ ଦେଖୁନ୍। କଲର, ସବୁ କଲର ରେୟାର କଲର ମାନେ। 1000 ଟଙ୍କାରେ। 1000 ଟଙ୍କାରେ। ହଁ, ଇଟା ନେଲେ ସିପିଂ ଆପଣଙ୍କୁ 50 ଟଙ୍କା ଲାଗବା। ଏଇଟା? ହଁ, ଇ ସବୁ ନେବେ 50 ଟଙ୍କା। 50 ଟଙ୍କା ସିପିଂ। ତାରପରେ ଦେଖମା। ତାପରେ ଯିମା ଆମେ ଆମର ଅରିଜିନାଲ, ଅରିଜିନାଲ ନିକେ ଯିମା। ହ୍ୟାଣ୍ଡଲୁମ୍ ଯେନ୍ଟା, ସମ୍ବଲପୁରୀ ହ୍ୟାଣ୍ଡଲୁମ୍। ଆମେ ତ ଇଥିର୍ ଲାଗି ତ ଫେମସ୍ ହଉଁ। ଆମର ପାଖେ 500 ଟଙ୍କାରୁ ଶୁରୁ ହେ। ସମ୍ବଲପୁରୀ ଶାଢ଼ୀ ଦେଖୁନ୍, 500 ଟଙ୍କାରୁ ଦେଖୁନ୍, ହାତ ବୁନା। 500 ଟଙ୍କାରୁ ଶୁରୁ। 12 ହାତେ ଆସିଯାଇଛେ ଫିର୍ ଏଇଟା। ପୁରା ଫୁଲ୍ 12 ହାତ। ଦେଖୁନ୍, ମାତ୍ର 500 ଟଙ୍କା। 500 ଟଙ୍କାରୁ ଶୁରୁ ହେ, 500 ଟଙ୍କା, 600 ଟଙ୍କା, 800 ଟଙ୍କା, 1000 ଟଙ୍କା, 1200, 1500, 1700, ସବୁ ରେଞ୍ଜରେ ମିଲି ଯାଏସି। 1800, 2000, ସବୁ ରେଞ୍ଜରେ ମିଲି ଯାଏସି। ଯେନ୍ତା ଖୁଜି। ଇ ସବୁ ଆମେ ଆଜି ଏଟାକେ ଫୋକସ୍ ନାଇଁ କରୁଁ। ଗଲା ଭିଡିଓରେ ଦେଖାଇ ଯିବେ ଏଇଟା। ଏଇଟା ଏନି ଟାଇମ୍ ଦେଖଉଛୁ, ଆମେ ଟିକେ ହେତ୍କି ଫୋକସ୍ ନାଇଁ କରୁଁ। ଯେନ୍ ମାନେ ଟିକେ ଆଉ ଟିକେ ଭଲ୍ କ୍ୱାଲିଟି ନିକେ ଯିମା। ହେଭି ରେଞ୍ଜ ଟିକେ। ହଁ, ଦେଖୁନ୍, ଶାଢ଼ୀକେ ଖୋଲି କରି ଦେଖୁନ୍ କେନ୍ତା ଲାଗୁଛେ, ତାପରେ ମତେ କହେବେ। ରାମା ଗ୍ରୀନ କଲର ଦେଖୁନ୍। ରାମା ଗ୍ରୀନ କଲରର ଅଛେ। ଶାଢ଼ୀର କ୍ୱାଲିଟି ଯେନ୍ତା, ରେଟ୍ ବି ହେନ୍ତି ରହେବା। ଦେଖୁନ୍। ଜବରଦସ୍ତ ଅଛେ ଦେଖୁନ୍। ଆଁଚଲ ଦେଖୁନ୍, ଏଟା ତାର ବଡିଟା ଦେଖଲେ କେତେ ବଢିଆ ଅଛି। ତାର ଦାମ କାଣା ଆସବା? 2799 ଟଙ୍କା। ମାତ୍ର? ମାତ୍ର। 2799ରେ ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍। ଆପଣମାନେ ଘିନି ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ। ଦେଖୁନ୍। ଆଉ ଗୁଟେ ରାମା ଗ୍ରୀନ ଦେଖଉଛେଁ। ସବୁ ଆର ହପ୍ତା ବି ଆସିଥିଲା, ଗୁଟେ ପିସ୍ ଦେଖେଇଥିଲୁ ଖାଲି ଭିଡିଓରେ। ସେଟା ତ ପୁରା ଯେନ୍ 20 ପିସ୍ ବିକିଛୁ। ଅର୍ଡର ହେଇଥିଲା ଯେ। ଦେଖୁଛନ୍, ଖାଲି ଥାପି ରାମା ଗ୍ରୀନ, ରାମା ଗ୍ରୀନ ବୋତ ଇଏ। ସେତ୍କି ଡିମାଣ୍ଡ ହେଲା, ସବକର୍ ଲାଗି ଇଟା ଅନା ହେଇଛେ, ଦେଖୁନ୍। ଦେଖୁନ୍, ଇଟା ପ୍ରଜାପତି। ପ୍ରଜାପତି ଡିଜାଇନ ଗୁଟେ ନୂଆ ଷ୍ଟାଇଲରେ ଆଇଛେ। ହଁ। ଇଟାର ଦାମ? ଇତାର ଦାମ ପଡ଼ିଯିବା ମାତ୍ର 2499 ଟଙ୍କା। 2499ରେ? ହଁ। କେତେ କ୍ୱାଲିଟି ଲାଗୁଛେ ଦେଖୁନ୍, ମାତ୍ର 2499ରେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ବାହାରଲାନ ଯେ, ଆଗକେ ଆଗକେ ଦେଖୁଥାଉନ୍। ଆଜିକା ଆପଣଙ୍କୁ ସରପ୍ରାଇଜ ଉପରେ ସରପ୍ରାଇଜ ଦିଆ ହେବା। ଇଟା ବି 2799। ଇଟା ବି ଦେଖୁନ୍ 2799। ଇଟା ବି 2799। ଇଟା ବି ଦେଖୁନ୍ 2799। ଯୁଡ଼ା ଯୁଡ଼ା ଖୋଜବେ, ଯୁଡ଼ା ଯୁଡ଼ା ମିଲିଯିବା। ଇଟା ତ ଆଉ ଟିକେ ଖତରନାକ ଅଛେ ରେଟ୍। ଇଟା ତ ବଡ଼ ଶାଢ଼ୀ ଲେଖା ଦେଇଛେ, 5000, 6000 ଟଙ୍କା ଯେନ୍ ଆସି ହେଲେ ବେଲେ ଦେଇଛେ। ଇଟା ତାର ଆଞ୍ଚଲ ଦେଖୁନ୍। ଇଟା ତାର ଦେହେଁ। ତାର ବଡି ଦେଖୁନ୍। ଇଟାର ଦାମ କାଣା ଆସବା? ଇତାର ରେଟ୍ ଆଉ ଟିକେ ଆଚମ୍ବିତ ହେଇଯିବେ। ଚମକି ପଡ଼ବେ କେଁ? ହଁ, 2299। ମାତ୍ର? ହଁ। 2299ରେ ଦେଖୁନ୍, କ୍ୱାଲିଟି ଦେଖୁନ୍ ଶାଢ଼ୀର। ଏକ ସେ ଏକ ଶାଢ଼ୀ ଏତ୍କି ଶସ୍ତାରେ ମିଲଛି ବୋଲି ଏତ୍କି ଫେମସ୍ ଅଛନ୍। ଆପଣମାନେ ଯଦି ବିହାଘରିଆ ଲାଗି ଘିନବାର୍ ଲାଗି ଚାହୁଁଛନ୍, ଇଟା ଗୁଟେ ବଢ଼ିଆ ଦୁକାନଟେ, ଆପଣମାନେ ଆସୁନ୍। ଦେଖୁନ୍, ଡିଜାଇନ କେ ଦେଖୁନ୍, ସବୁ ବଡ଼ ବଡ଼ ଶାଢ଼ୀର କଲେକ୍ସନ ଉତରେଇ ଆନିଛୁ। ଲାଇଟ୍ କଲର, ଗ୍ରୀନ କଲରର କମ୍ବିନେସନ ଅଛେ, ବଢ଼ିଆ ଦିଶୁଛେ ଶାଢ଼ୀଟା। ଇଟା ବି 2299। ଇଟା ବି? ହଁ। କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ପୁରା ନୂଆ ନୂଆ ଡିଜାଇନ, କେତେ ବଢ଼ିଆ ଲେଟେଷ୍ଟ ଡିଜାଇନ ମାନେ ଦେଖୁନ୍, କମ୍ ଦାମରେ ପୁରା ବଡ଼ ବଡ଼ ଡିଜାଇନ ଦିଆ ଥୁଆ ଲାଗି ଯେନ୍ ମାନେ ଯାହାକୁ ଦେବେ ବାଉନି ବି ନା ପଡ଼ବା ଏନ୍ତା ଡିଜାଇନ ମାନେ ଏଟା। ଇଟା ଗୁଟେ ଦେଖୁନ୍। ଇଟା ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଖାଲି ବ୍ଲାଉଜ ପିସ୍ ନାଇଁ ନ ଇନ। ନାଇଲେ ଶାଢ଼ୀର କ୍ୱାଲିଟି କେ ଦେଖୁନ୍। ଶାଢ଼ୀ ଯେ ଘରେ ଦେଖିବେ ସେ ସିଓର ନେବେ। ଦେଖୁଥିଲେ ଦେଖୁଥିବେ। ଆର୍ ରେଟ୍ ବି ହେନ୍ତି ହେ। ଚମକି ପଡ଼ଲା ପତ୍ରିଆ ରେଟ୍। ହଁ, 2999। ମାତ୍ର? 3000 ବି ନାଇଁ ହେବା, ଟଙ୍କାଟେ କମ୍ ହେଇଯାଉଛେ। 2999ରେ ଦେଖୁନ୍ ଶାଢ଼ୀ। ଇଟା ଗୁଟେ ଦେଖୁନ୍। ଏଇ ତ ଦାଦା ଗୁଟେ ଅଲଗା ପୁରା ରେଟ୍ ମାନେ ଯେ ଶୁନିକିରି ଚମକି ପଡ଼ବେ ଯେନ୍ କ୍ୱାଲିଟିର ରେଟ୍ ଦଉଛନ୍ ଯେ। ଇଟା। ଇଟା ବି 2999। ଇଟା ବି 2999, ଇଟା ହେଲା ଆଞ୍ଚଲ। ଆଉ ଶସ୍ତା ଶସ୍ତାରେ ଦେଖାମା। ଆପଣ ଖାଲି ୱେଟ୍ କରିଦଉନ୍। ଖାଲି କପଡ଼ାର କ୍ୱାଲିଟି ଦେଖୁଥିବେ। ଇ ଟାଇପର ଏତ୍କି ଏତ୍କି ବାହାରବା କଲେକ୍ସନ ନାଇଁ କହୁନ୍, ହଜାର ହଜାର ପିସ୍ ଗୁଟେ ଗୁଟେ ହପ୍ତାରେ ବିକ୍ରି। ହଜାର ନାଇଁ, ବେଶୀ ହେଇଗଲା, 200, 300, 400 ପିସ୍। ତାପରେ ଇ ରେଞ୍ଜରେ ବିକ୍ରି ହେଇଯାସି ତାର ଗୁଟେ ଗୁଟେ ହପ୍ତାରେ ଦେଖୁନ୍। ଇଟା ଦେଖୁନ୍। ସପ୍ଟା ଡିଜାଇନ ଥାଇକରି। 2799। 2799 ଟଙ୍କାରେ। ଇଟା ଦେଖୁନ୍। ପୁରା ଲେଟେଷ୍ଟ ଆର୍ ସବୁ ନୂଆ ନୂଆ। 2499। 2499 ଟଙ୍କା ଏଟା ଦେଖୁନ୍। ମାତ୍ର 2499। ସବୁ କ୍ୱାଲିଟି ଦିଶୁଛେ ଶାଢ଼ୀ ମାନେ। ଇଟା ଦେଖୁନ୍। କ୍ୱାଲିଟି କେନ୍ସିଟା ବାଉନି ନାଇଁ ପାରନ୍, ଡିଜାଇନ କେନ୍ସିଟା ବାଉନି ନାଇଁ ପାରନ୍। ଇଟା ପଡ଼ିଯିବା, ଇଟା ବି 2499। ଇଟା ବି ଦେଖୁନ୍, 2499। ଇଟା ଆପଣଙ୍କର ଲାଗି ବେଷ୍ଟ ଶାଢ଼ୀ। ଏକ୍ସକ୍ଲୁସିଭ। ଶାଢ଼ୀ ଗୁଟେ ଲାଗୁଛେ ଇଟା। ପୁରା ଜବରଦସ୍ତ ଲାଗୁଛେ ସେ ଡବଲ ଧଡ଼ି। ଜବରଦସ୍ତ ଲାଗୁଛେ, ଡବଲ ଶାଢ଼ୀ ଏନ୍ତା। ଡବଲ ଧଡ଼ି। ରେଟ୍ ଶୁନିକରି ଆଉ ଟିକେ ଜବରଦସ୍ତ ଲାଗବା। ହେତ୍କି କ୍ୱାଲିଟି ଅଛେ ଦେଖୁନ୍। ହଁ। ଶାଢ଼ୀ ଡିଜାଇନ ତ ପସନ୍ଦ ଲାଗୁଛେ, ଲାଗୁଛେ, ତା ସାଙ୍ଗେ ରେଟ୍ ବି ଆପଣଙ୍କୁ ପୁରା ପସନ୍ଦ ଲାଗଲା, ବତିଆ ରେଟ୍ ଲଗାବେ ଦାଦା। ହେଥିଲାଗି ବୋଲେ ତ ଆପଣ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ? ବ୍ଲାଉଜ ପିସ୍ ବି ଅଛେ। ଦାମଟା ମାତ୍ର 2899 ଟଙ୍କା। ମାତ୍ର? 3000 ବି ନାଇଁ। ବ୍ଲାଉଜ ପିସ୍ ଥାଇକରି ଫେର୍? 101 ଟଙ୍କା କମ୍ ହେଇଗଲା। ବ୍ଲାଉଜ ପିସ୍ ଥାଇକରି ଫେର୍ ଦେଖୁନ୍, ଡିଜାଇନଟା ଦେଖୁନ୍, ପୁରା ଏକ୍ସକ୍ଲୁସିଭ ଡିଜାଇନ ଦେଖୁନ୍, କେତେ ବଢ଼ିଆ ଡିଜାଇନ। ମାତ୍ର ଏଟା ଘିନି ପାରବେ ଏଟା ତାଙ୍କର ନୁ। ଏଇଟା ଗୁଟେ ଦେଖୁନ୍। ଡିଜାଇନ ମାନେ ଯେନ୍ଟା ଦେଖିବେ, ହେଇଟା ପସନ୍ଦ ପସନ୍ଦ ଲାଗବା। ଦେଖୁନ୍, ହାଫ୍ ହାଫ୍ ପୁରା ଅଛେ, ପ୍ରଜାପତି ଡିଜାଇନ। କଲର ସବୁ ୟୁନିକ୍ ୟୁନିକ୍। ଗୁଟେ ନାଇଁ, ତିନ୍ ତିନ୍ଟା। ତିନ୍ ତିନ୍ଟା। ଯେ ଯୁଡ଼ା ଟ୍ରିପଲ ନେମି ବେଲେ ବି ଚଲବା। ତିନ୍ ତିନ୍ଟା। ବୁଝଲେ? ତାପରେ ଇଟା ବି ଗୁଟେ ଦେଖୁନ୍, କେତେ 3D ପ୍ୟାଟର୍ନର ଅଛେ। 2699। 2699ରେ? ହଁ। କ୍ୱାଲିଟି ଦେଇଛେ ଦେଖୁନ୍ ଶାଢ଼ୀଟା, ମାତ୍ର 2699ରେ। ଇଟା 2699। ହଁ। ଶାଢ଼ୀର ଡିଜାଇନ। ଏ ଦେଖୁନ୍, ଇଟା ଗୁଟେ କଲର। ଆର ଥର ତ ଦେଖେଇ ବି ନାଇଁ ପାରିତେ, ଆଉ ପାର ହେଇଗଲା। ଇଟା ଦେଖୁନ୍, ସପ୍ଟା ମଡେଲ ହେଇକି ଦେଖୁନ୍ କେତେ ବଢ଼ିଆ କଲର। 2899। ମାତ୍ର? ହଁ, ମାତ୍ର 2899। କଲର ଟିକେ ଦେଖୁନ୍। Colour combination. ଆର୍ ସବୁ ପୁରା ଆଜିର ଯାହା ଦେଖା ଯାଉଛି ଦେଖୁନ୍, ପୁରା 90% ସବୁ ନୂଆ ନୂଆ ଡିଜାଇନ। ଦେଖୁନ୍, ଇଟା ଗୁଟେ ଥାନ ଶାଢ଼ୀ ଅଛେ। ପେପର ବର୍ଡର ଯେନ୍ଟା କହେସନ୍, ଦେଖୁନ୍, ଥାନ ଶାଢ଼ୀ। ଇଟା ବ୍ଲାଉଜ ପିସ୍ ବି ଆଇବା। ବ୍ଲାଉଜ ପିସ୍ ବି ଆସବା। ଆର୍ ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। 2799 ଟଙ୍କା। 2799 ଟଙ୍କାରେ ପାଇଯିବେ ଏଟା। ଦେଖୁନ୍ କେତେ ବଢ଼ିଆ କଲେକ୍ସନଟେ। ଏକ ସେ ଏକ କଲେକ୍ସନ ଅଛେ, ଯେନ୍ଟା ଦେଖବେ ହେଟା ଭଲ୍ ଲାଗବା। ହେଟା ପସନ୍ଦ ଲାଗବା। ତାପରେ ଆମେ ଏଇଟାକେ, ଏଇଟା ଗୁଟେ ଦେଖ କେନ୍ତା ଲାଗୁଛେ। ଟେରାକୋଟାର ହେଇଛେ, ପେପର ଧଡ଼ି। ପେପର ଧଡ଼ିରେ ଅଛେ, ଜବରଦସ୍ତ କଲର, ଜବରଦସ୍ତ ଡିଜାଇନ। ମାତ୍ର ଇଟା ପଡ଼ିଯିବା 3799। 3799ରେ ଦେଖୁନ୍, ଆପଣ ପାଇଯିବେ ଏ କଲେକ୍ସନଟା। ଯାହା ବି ଦେଖୁନ୍, ସ୍କ୍ରିନଶଟ କରୁନ୍। 3799 ଟଙ୍କାରେ। କଲର ଅପସନ ଏଟା ତାର। କଲର ଅପସନରେ ଅଛେ। ତାପରେ ଇଟା ଗୁଟେ ଦେଖୁନ୍ ଶାଢ଼ୀ। ଆମେ ଇ ଶାଢ଼ୀ ମାନେ ଭୁଲି ଯାଇଥିଲୁ ଦେଖାସୁଁ ବୋଲି କରି ମଝିରେ। ବାକି ଇନ୍ତାଟା ମାନେ ମିଲସି ବୋଲି ଜାନିଥ। ତାକର ତ ଫେର୍ ବେଷ୍ଟ କ୍ୱାଲିଟିର ମିଲସି ଡାଲା ଆଞ୍ଚଲ, ଆର୍ ତାର ବଡିଟା ଦେଖୁନ୍। 3899 ଟଙ୍କା। 3899ର ପୁରା ଫାଇନ୍ କ୍ୱାଲିଟି, 120 ନମ୍ବର ସୂତାର, ଯେନ୍ଟା ତାର 1 ନମ୍ବର କ୍ୱାଲିଟି ସୂତା, ପୁରା କ୍ୱାଲିଟିର ଗ୍ୟାରେଣ୍ଟିର ଶାଢ଼ୀ ମାନେ ଏଟା ତାକର ଘିନବାର୍ ଲାଗି ପାଇବେ। ଦେଖୁନ୍। ଯେନ୍ଟା କି ଅଛେ ଥାନ। ସମ୍ବଲପୁର ନନ୍ଦପଡ଼ାରେ। ଇଟା ଗୁଟେ ଦେଖୁନ୍ ଥାନ। ଏ ଦେଇ, ଇ ସାଙ୍ଗେ ସମାନ ଏ। ବାକି 3899। 3899। ଏଟା ରାମା ଗ୍ରୀନ କଲର। ରାମା ଗ୍ରୀନ କଲରରେ ଅଛେ। ଯାହା ଯେନ୍ଟା ଯେନ୍ଟା ଦେଖବେ, ହେଟା ୟୁନିକ୍ ଲାଗବା ମୋର୍ ପାଖେ। ଇଟା ଗୁଟେ ଦେଖୁନ୍। ଭାବି ନାଇଁ ପାର। ବହୁତ ବଢିଆ ଅଛେ ଦେଖୁନ୍। ଆର୍ ଟେରାକୋଟାରେ ପୁରା ବଢିଆ ଅଛେ। ଟେରାକୋଟାରେ ଅଛେ, ତାର ଆଞ୍ଚଲ ବି ଦେଖୁନ୍। କେତେ ବଢିଆ କଲରଫୁଲ ଦିଶଛେ। ତାର ବ୍ଲାଉଜ ପିସ୍ ବି ଆଏବା, ଆଞ୍ଚଲ ଇ ଟାଇପରେ ଆଏବା। ଭାବି ନାଇଁ ପାରନ୍ ରେଟ୍ ଟେ କହେମି ଯେ। ପୁରା ଚମକି ପଡବେ କେଁ? ହଁ, ଚମକି ପଡବେ। କାଣା ଅଛେ ରେଟ୍? 3999। ମାତ୍ର? ମାତ୍ର। ଦେଖୁନ୍, 3999ରେ ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍, ପୁରା ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ପୁରା। ପୁରା ସେମ୍ ଟୁ ସେମ୍ ଡିଜାଇନ ଦେଖାମି। ଲେକିନ୍ ଏଇଟା ଟିକେ ଅଧିକା ହେବା। ତାର ଟିକେ ଅଧିକା। କାମ ଅଲଗ ଅଛେ, ଡିଜାଇନ ଏକା ଟାଇପର ଲାଗବା। ଏକା ଟାଇପର। ଆଉ କପଡ଼ା ଟିକେ ପୁରା 120, 120। ଏଟା ପୁରା ମାଜି ହଉଥିବା, ଯେତେ କାଚୁଥିବେ ହେତ୍କି ମାଜି ହଉଥିବା। ଏଟା ସେ ପିଟି ପିଟି ବୁନଲା ଶାଢ଼ୀ କେ। ହଁ, ତାର ଆଞ୍ଚଲ ଦେଖିଲେ ତ କହିଦେବେ କେନ୍ତା। କଲରଫୁଲ ଆଞ୍ଚଲ ଅଛେ, ଦେଖୁନ୍, ଆଞ୍ଚଲଟା ଦେଖୁନ୍ କେତେ କଲର ଭରା ହେଇଛେ। ଦେଖୁନ୍। ଆଉ ତାର ବଡିଟା ଦେଖୁନ୍, ପୁରା ଏତ୍କି କ୍ୱାଲିଟି ଅଛେ ଇତା। ଇତାର ରେଟ୍ ତାରନୁ 1000 ଟଙ୍କା ଅଧିକା। ଅଧିକା। କାମ ଯେନ୍ତା ଦାମ ହେନ୍ତା। ସବୁ ଲୋକ୍ କହେସନ୍, ମତେ ତ ସେ ଅମକା ରେଟ୍ରେ ଏମିତି ଦଉଥିଲା, ଲେକିନ୍ କ୍ୱାଲିଟି କ୍ୱାଲିଟି ଡିଫରେଣ୍ଟ ରହେବା ଏଟା। ଏ 4999। ଏଟା 4999। ଇ ଟାଇପର ତ ଭରିଛେ। ଇ ଟାଇପରେ ଆମେ ଯାଉ ନାଇଁ। ସବୁ ତ ଦେଖାଲେ ଭିଡିଓଟା ଜାନୁଛନ୍ ତ କେତେ ଲମ୍ବା ହେଇଯିବା, ଆପଣମାନେ ବୋର୍ ହେଇଯାସନ୍। ତାପରେ ଆଉ ଟିକେ ଯିମା ଉପରକେ। ଆମକୁ ବି ଭଲ୍ ଲାଗବା ଉପର। 23 ମିନିଟ୍ ପଳେଇଗଲା। ତାରପରେ ଦେଖମା। ଦେଖୁନ୍, ଇଟା 3799। ମାତ୍ର? ମାତ୍ର। With blouse piece. With blouse piece. ଇଟା ଗୁଟେ ପିଙ୍କ କଲରରେ ଦେଖ। ଯେତେ ଆନଲେ ହେତ୍କି ନାଇଁ ପୁରା। ଇଟା ମାତ୍ର 3699। 3699। ଦେଖୁନ୍, ପୁରା ପରଭା ଡିଜାଇନ, ଘର ଘର ଡିଜାଇନର ଦେଖୁନ୍, ଟେରାକୋଟା ବ୍ଲାଉଜ ପିସ୍। ପୁରା ଫାଇନ୍ କ୍ୱାଲିଟିର, ପୁରା ନୂଆ ନୂଆ ମାଲ, ଫ୍ରେଶ ମାଲ ଆସିଛେ, ବିହାଘରିଆ ସ୍ପେଶାଲ। ଦେଖୁନ୍, ଇ କଲେକ୍ସନ ମାନେ। 3699। 3699। ହଁ। ପୁରା ନୂଆ ଆଇଛେ, ଲେଟେଷ୍ଟ ଆସିଛେ। ଜଲଦି ଜଲଦି ସ୍କ୍ରିନଶଟ କରି ବୁକିଂ କରୁନ୍ କି ନା ତ ଦୁକାନକେ ଯେତ୍କି ଜଲଦି ହେବା ଭିଜିଟ କରୁନ୍ ଯେ ସବୁ ଷ୍ଟକ୍ ପାଇ ପାରବେ। ଇଟା 10 ଇଞ୍ଚି ବର୍ଡର। ତାଙ୍କର ତ ଜାନୁଛନ୍ କେନ୍ତା। 10 ଇଞ୍ଚି ବର୍ଡର। 10 ଇଞ୍ଚି ବର୍ଡର ଦେଖୁନ୍। ଇଟା ବାଟେ ଯେନ୍ଟା ଅଛେ ମୁଇଁ ଦେଖେଇ ଦଉଛେ। ମାଛ ଧଡ଼ିର। ହଁ। କେତେ ବଢିଆ ଲାଗୁଛେ। 6999। 6999। With blouse piece. 6999 with blouse piece ଦେଖୁନ୍। ଦେଖୁନ୍। କ୍ୱାଲିଟି ଦିଛେ ଦେଖୁନ୍, ଇଟା କ୍ୱାଲିଟି ଦେଖୁନ୍। ଆଞ୍ଚଲ। ଆଞ୍ଚଲ ପୁରା ଫୁଲ କ୍ୱାଲିଟି ଆଞ୍ଚଲ ଆଏବା। ଆର୍ ବଡି ଦେଖୁନ୍, ଜବରଦସ୍ତ ଅଛେ, ବଢିଆ ଲାଗଲା କଲେକ୍ସନଟା। ତାପରେ ଆଉ ଗୁଟେ ନୂଆ କଲେକ୍ସନଟେ ଦେଖମା। ଦେଖ ଡିଜାଇନ। ପୁରା ମାର୍ଭେଲାସ୍ ଡିଜାଇନ ହେଇଛେ, ପୁରା ନୂଆ କଲର, ଗୁଟେ କଲରରେ ଏଇଟା ପୁରା ଅଛେ ଦେଖୁନ୍। ଦେଖ। ପୁରା ସେ ପାଟ ବାଇ ଚମକୁଛେ ଶାଢ଼ୀର। ଚମକ ପୁରା ପାଟ ଏନ୍ତା ନାଇଁ ହେବା। ସମ୍ବଲପୁରୀ ଶାଢ଼ୀ। ସବୁବେଲେ ୟୁନିକ୍ ହିଁ ଦେଖାବାର ଲାଗି ଆମେ କୋଶିଶ ଏଇଟା ଆଞ୍ଚଲ ପୁରା ପିଓର ହ୍ୟାଣ୍ଡଲୁମ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍। ଦେଖୁନ୍ କେତେ ବଢିଆ ବଢିଆ ମିଲି ଯାଉଛେ ତାଙ୍କର। 5999। ମାତ୍ର 5999ରେ ଦେଖୁନ୍, ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। ସୌଭାଗ୍ୟ। ଆଉ ଗୁଟେ ପିସ୍ ଆସିଥିଲା। ଆପଣମାନେ ଯାହା ଇଟା ଗୁଟେ ଅଛେ ଦେଖୁନ୍। ଗୁଟେ ଦୁକାନେ ଆପଣମାନେ ଘିନବାର ଲାଗି ପାଇବେ। ଇଟା ଗୁଟେ ଦେଖୁନ୍। 4499। ମାତ୍ର? ମାତ୍ର, ୱିଥ୍ ବ୍ଲାଉଜ ପିସ୍। ଶାଢ଼ୀର କ୍ୱାଲିଟି ଯେନ୍ତା, ଦାମ ହେନ୍ତି। ବଢିଆ ଅଛେ ଦେଖୁନ୍, ପୁରା 4499ରେ ଆପଣମାନେ ଘିନବାର ଲାଗି ପାଇବେ। ଆମେ ଚଉଡ଼ା ବର୍ଡରରେ ହେଟା ଦେଖେଇଥିଲା। ଇଟା ଗୁଟେ ଦେଖୁନ୍। ସେଇଟା ଗୁଟେ ଦେଖେଇଥିଲା, ଇଟା ହେ ଟାଇପର ମୟୂର ଡିଜାଇନ। ମୟୂର ଡିଜାଇନର ଏଇଟା ଦେଖୁନ୍। ଦେଖୁନ୍, କେନ୍ତା ଲାଗୁଛେ। ସେ ସିଲ୍କ ବର୍ଡରରେ ଅଛେ, ପୁରା ଚମକ ଦେଖୁନ୍, ଇଟା ଶାଢ଼ୀର ପାଟ ଲେଖେ ଚମକୁଛେ। 6499। 6499ରେ ଶାଢ଼ୀର କ୍ୱାଲିଟି ଦେଖୁନ୍ କେତେ। ପୁରା ୱିଥ୍ ବ୍ଲାଉଜ ପିସ୍ ବି ଆଏବା। ଫଟୋ କାଟଲା ଲେଖେ ଡିଜାଇନ ଅଛେ, ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, ଏମିତି କୋଣାର୍କ ଶାଢ଼ୀ ନେଇ ପାରବେ। କୋଣାର୍କ ଶାଢ଼ୀ ଦେଖୁନ୍ ଏଇଟା। 4699। 4699ରେ ଏଇଟା ଦେଖୁନ୍, କୋଣାର୍କ ମଡେଲର ଏଇଟା ଶାଢ଼ୀ। ତାପରେ ଆଜି ମିଡ୍ ରେଞ୍ଜରେ ଦେଖୁନ୍ ଶାଢ଼ୀ ମାନେ କେତେ ବଢ଼ିଆ ଲାଗା। ଡବଲ ବର୍ଡର ଦେଖମା। Double border. Double border ଦେଖୁନ୍ କେନ୍ତା। ଦେଖୁନ୍, ମାଛ ଧଡ଼ିର କେତେ ବଢ଼ିଆ ଲାଗେ, ଡବଲ ଧଡ଼ିର ପୁରା ପ୍ରିମିୟମ କ୍ୱାଲିଟି, ପୁରା ବେଷ୍ଟ କ୍ୱାଲିଟି। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ମୁଇଁ ଡବଲ ଧଡ଼ି ବହୁତ କମ୍ ଦେଖାସି। ବାକି ମୁଇଁ ୟୁନିକ୍ ଥିଲେ ହିଁ ମୁଇଁ ଦେଖାସି। କିଛିଟା ୟୁନିକ୍ ତ ଥିବା। କଲେକ୍ସନ ଟିକେ ଦେଖୁନ୍, ମାଛ ଧଡ଼ିର ଦେଖୁନ୍, ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ। ଇଏ ୱାର୍କ ଅଛେ। କ୍ୱାଲିଟି ବାଲା ୱାର୍କ ଫେର୍ ଦେଖୁନ୍। କ୍ୱାଲିଟି ବାଲା ୱାର୍କ ଅଛେ। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଦେଖୁନ୍ କେତେ ବଢ଼ିଆ କଲରଟେ, ଫେର୍ ହେଭି ୱାର୍କ ଅଛେ। ଦାଦା, କାଣା ଏଟା ରେଟ୍ ଏଟା? ଭାବି ନାଇଁ ପାରନ୍, ଏନ୍ତି ରେଟ୍ ଅଛେ। 7000 ଦେବା? ଚାନ୍ସ ନାଇଁ ନ। 6.5? ନାଇଁ, ଚାନ୍ସ ନାଇଁ ନ। 6.5 ବି ନାଇଁ ସେ? ନୁହେଁ। ଆର୍ କମ୍ ହେ? ମାତ୍ର 6000। ଗୁଟା ପୁରା ରାଉଣ୍ଡ ଫିଗର? ଗୁଟା ପୁରା ରାଉଣ୍ଡ ଫିଗର। ଗୁଟେ ନାଇଁ ଦେଖେ। ହଁ। ତାର କେତେଟା କଲର ଦେଖାମି ଦେଖୁନ୍। ଦେଖୁନ୍, ଚମକି ପଡ଼ବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ମାତ୍ର 6000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, ଫେର୍ ମାଛ ଧଡ଼ି। ଖୁଜି ଖୁଜି ଆସବେ ତାକର ଦୁକାନକେ, ଯେନ୍ଟା କି ତାର ମାନେ ସମ୍ବଲପୁର ନନ୍ଦପଡ଼ାରେ ଅଛେ। ଦେଖୁନ୍, 6000ରେ ମାଛ ଧଡ଼ି ବାଲା ବ୍ଲାଉଜ ପିସ୍ ୱାର୍କ ବାଲା ସମ୍ବଲପୁରୀ ଶାଢ଼ୀ। ଆପଣ ଆସୁନ୍, ଜଲଦି ଜଲଦି ଘିନି ଘିନି ନଉନ୍, ଅନଲାଇନ ମଗାବେ ବେଲେ ବି ମଗୁନ୍। ଦେଖୁନ୍। ଏଟା ଗୁଟେ ପିସ୍ ବି ନାଇଁ ନ, ଦେଖୁନ୍, କେତେଟା ପିସ୍ ଖାଲି ଗଣୁନ୍। ଦେଖୁନ୍। ବଣ୍ଡଲ ବାଟିଆ ଅଛେ। ବଣ୍ଡଲ ବାଟେ ଅଛେ, ଆସୁନ୍ ଯେତ୍କି ବଣ୍ଡଲ ବାଟେ। ଏଟା ଦେଖୁନ୍। ଖାଲି କହୁଛନ୍ ଗୁଟେ ଦେଖିବେ କରି ବ୍ଲାଉଜ ପିସ୍ ୱାର୍କ ଅଛେ ବୋଲୁଛନ୍ ସିନା, ନାଇଁ, ସବୁ ଥି ବାହାରବା। ଗୁଟେ ଏଇଟା ଗୁଟେ ଖୁଲିକି ଦେଖେଇ ଏଇଟା ବି ଖୁଲି କରି ଦେଖାମା। ଦେଖୁନ୍, ମାତ୍ର 6000ରେ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍। ସମ୍ବଲପୁରୀ ଶାଢ଼ୀ। ଚମକି ପଡ଼ବେ ଦେଖୁନ୍, ଖୁଜି ଖୁଜି ଆସବେ। ତାକର ଦୁକାନ କେନ ଅଛେ ବୋଲି ହେଲେ ସମ୍ବଲପୁର ନନ୍ଦପଡ଼ାରେ ଅଛେ। ଦେଖୁନ୍, ଆପଣମାନେ ଘିନବାର୍ ଲାଗି ପାଇବେ।